ଆଜ୍ଞା ମାନେ ଜୁହାର। ଆପଣମାନଙ୍କୁ ସ୍ୱାଗତ କରୁଛେ ଆଉ ଗୋଟେ ମହା ମୁସ୍କିଲ ଖବରକେ। ସତ୍ କଥା ଆଜ୍ଞା, ଇ ଖବରଟା ପୁରା ମହା ମୁସ୍କିଲ ଖବର ଏ ଆମ ସମସ୍ତଙ୍କର ଲାଗି, ସମସ୍ତଙ୍କର ଯେତେ ଗରିବ ଦୁଖୀ ଲୋକ ଅଛନ୍, ମିଡଲ କ୍ଲାସ ଫ୍ୟାମିଲି ଅଛନ୍, ଯେ କମାଇ ଖାଉଛନ୍, ତାକର୍ ଲାଗି ତ ପୁରାପୁରି ମହା ମୁସ୍କିଲ ଏ। ତ ଲେଟ୍ ନା କରୁନ୍, ଚାଲୁନ୍ ଜାନମା ଖବରଟା କାଣା ହେଇଛେ। तो चलिए शुरू करते हैं। ତ ଆଜ୍ଞା ମାନେ, ଆପଣଙ୍କୁ ଗୋଟେ ପହଲା ଫଟୋ ଦେଖାବାର୍‌କେ ଚାହୁଁଛେ। ତ ଏଇ ଚେହେରା ଦେଖି ପକଉନ୍, କାଣା ଲାଗଲା ଦେଖିକରି? ବହୁତ ସୁନ୍ଦରୀ ଅଛନ୍ ନା? ସୁନ୍ଦରୀ ଦିଶୁଛନ୍। ହେଲେ କାଁ କରବେ ଆଜ୍ଞା, ଗୋଟେ କଥା ଜାଣିଥିବେ, ଯାହାର ତ ଯେତ୍‌କି ସୁନ୍ଦର ବଦନ, ହେତ୍‌କି ଖରାପ ଆଏ ତାର ଗୁଣ ରେ। ସୁନ୍ଦର ଥିଲେ କାଁ କରବେ ଆଜ୍ଞା, ଗୁଣ ହେତ୍‌କି ଖରାପ ଅଛେ ଯେ। ଆରେ, ମୁଇଁ ଜାନିଛେଁ ଆପଣମାନେ ବିଶ୍ୱାସ ନାଇଁ କରନ୍ ପରେ, ରାଗ ହଉଥିବେ। ରାଗ ହଉଛନ୍ ନାଇଁ? ଏତ୍‌କି ସୁନ୍ଦରୀ ଟୁକେଲକେ ଆପଣ ବଦନାମ କରୁଛନ୍ ବୋଲିକିରି। बड़ा हरामी हो बेटा। ଆରେ ବୁଆ, ବୁଡ଼େଇ ନେଲେ। ଇ ଯେନ୍ ସୁନ୍ଦରୀ ଚେହେରା ଫଟୋ ଦେଖାଲି, ଇ ସୁନ୍ଦରୀ ମାଇଝିର ଫଟୋ ଯେନ୍ ଦେଖାଲି, ଇତାର ବିହା ହେବାର 25 ବରଷ ହେଲାନ। ତିନିଟା ଛୁଆ ଅଛନ୍। ଆର୍ ତାକର୍ ବର୍ ବି ବଞ୍ଚିଛନ୍। କମାନି ଧମାନି ବି କରସନ୍। କିନ୍ତୁ ଇ ମାଇଝି 5 ଲାଖ ଟଙ୍କା ଗ୍ରୁପ ଉଠେଇଛେ, ସୁନା ରୂପା ଧରିଛେ, ଆର୍ ତାର୍ ଲଭର ସାଙ୍ଗେ ରଙ୍ଗେଇ ଲୁଣ୍ଡା ଫେରାର। ବିଶ୍ୱାସ ନାଇଁ କରବାର୍। ସତେ ଆଜ୍ଞା, ଏଟା ହେଇଛେ ଭଦ୍ରକରେ, ଭଦ୍ରକ, ଭଦ୍ରକ। ତାର୍ ବରର୍ ନାଁ ହେଲା କରୁଣାକର ଓଝା। ଆର୍ ମାଇଝିର୍ ନାଁ କାଣା ହେଇଥିବା ଭାବୁନ୍ ତ? ସାବିତ୍ରୀ, ସାବିତ୍ରୀ। ଏବେ ତ ସାବିତ୍ରୀ ବ୍ରତ ଯାଇଛେ ନା? ଆର୍ ଆପଣମାନଙ୍କର ମ୍ୟାଡମ ମାନେ ବି କରୁଥିବେ ସାବିତ୍ରୀ ବ୍ରତ। କାଁ କରି କରସନ୍ ଆଜ୍ଞା ସାବିତ୍ରୀ ବ୍ରତ? ନିଜର ବରର ଦୀର୍ଘାୟୁ ଲାଗି କରସନ୍। ମୋର୍ ବର ବଞ୍ଚିଥାଉ ବେଶୀ ଦିନ ବୋଲିକିରି। ଛାଡୁନ୍ ସେ କଥା। ଲେକିନ୍ ଇ ମାଇଝିଟା ଫେର୍ ନିଜେ ସାବିତ୍ରୀ ନାଁ ପାଇଛେ, ଏତ୍‌କି ସୁନ୍ଦରୀ ଅଛେ, ଆର୍ ଜିଥନ୍ ଥୁନ୍ ତାର୍ ବରକେ ମାରି ନେଇଛେ। ନାଇଁ ମାନିନେଲା, 5 ଲାଖ ଟଙ୍କା ଧରଲା, ସୁନା ରୂପା ଧରଲା, ତିନିଟା ଛୁଆକେ ଛାଡ଼ିକିରି ପଲେଇଗଲା ବେଲେ, ମାରିନେଲା ସାଙ୍ଗେ ସମାନ ନୁହେଁ? बात तो सही है। ମହା ମୁସ୍କିଲ ଆଜ୍ଞା। ମାଇଝିକେ ବି ମାନବାର୍ ପଡ଼ବା। ପୁରା ସଚ୍ଚା ଲଭର ଏ। କାଁ କରି ଯିବାର ପରର ପୁର୍ନୁ ତାର୍ କମାନି ଖାଏବା? ନିଜର ପଇସା ନିଜେ କାଁ କରି ନାଇଁ ଖାଏବା? ହେନ୍ତା ଭାବିଥିବାର 5 ଲାଖ ଟଙ୍କା ଧରିକି ଯାଇଥିବା। ଆରେ ମା, ଇ ଚେହେରା କେତେ ଦିନ? ତୁଇ କାଣା ଭାବୁଛୁ? ହେ ପିଲା ତୋର୍ ସାଙ୍ଗେ ସବୁଦିନ ରହେବା ବୋଲି ଭାବୁଛୁ? ଏ ପିଲାକେ ତ ଲାଏ ନାଇଁ ବୋ। ସେଲଫି ଉଠଉଛୁ ଯେ, ହରେ ହାରାମି। ତୋର୍ ନାନୀ ବହେନ୍ଟେ ହେନ୍ତା ପଲେଇ ଗଲେ ଭଲ୍ ଲାଗତା ବୋ? ବିହା ହେଇଥିତା ତୋର୍ ନାନୀଟା, ଆର୍ ତିନିଟା ଛୁଆ ତୋର୍ ଭଞ୍ଜା ଭଞ୍ଜି ଛାଡ଼ିକି ଗୁଟେ ପିଲା ସାଙ୍ଗେ ପଲେଇଥିଲେ। ପିଲା ହେଲେ କାଁ କରବା? ପଇସା 5 ଲାଖ ଧରିକି ଆଇଛେ, ଖାଇବା ପିଇବା ଏସ୍ କରବା, ଆର୍ ଖଟ୍ ଖସରା ବଲବା। ପିଲା ବି ତୋର୍ ନାଇଁ ହେଇପାରେ କି ତୁଇ ବି ତାର୍ ନାଇଁ ହେଇପାରୁ। କାଣା ଏଟା ମୁସ୍କିଲ ହଉଛେ ଦୁନିଆରେ ଭଗବାନ ଜାନେ। କାଣା ଯୁଗ ହେଲା ରେ ବାବୁ। ତ ଆଜ୍ଞା ମାନେ, ଲୋନ୍ ଉଠଉଛନ୍, ଉଠଉନ୍, ଭଲ୍ କଥା, ସୁବିଧା ଅସୁବିଧା ସମସ୍ତଙ୍କର ଅଛେ, କିନ୍ତୁ ଉଠେଇ କରି ବି ଟିକେ ଧ୍ୟାନ ଦଉନ୍, ନିଜର କନ୍ୟା କାଣା କରୁଛେ, କାଣା ନାଇଁ ବୋଲିକିରି ଆଗରୁ ସତର୍କ ହେଇଯାଉନ୍। ମାନେ ସମସ୍ତେ ନାନୀ ବହେନ୍ ମାନେ ହେନ୍ତା ଖରାପ ନାଇଁନ, କିଛିଟା ଅଛନ୍, କିନ୍ତୁ ଯେନ୍ କିଛିଟା ଅଛନ୍, ସମସ୍ତେ ବଦନାମ ହଉଛନ୍। ତ ଯେ ଯେ ବି ଲୋନ୍ ଉଠଉଛ ଆଜ୍ଞା ମାନେ, ଆପଣଙ୍କର ମ୍ୟାଡମ ମାନଙ୍କୁ ଟିକେ ଧ୍ୟାନ ଦେଇଥାଉନ୍, କିଛି ବି ହେଇପାରେ। ନେକ୍ସଟ ଯେନ୍ତା ଆପଣମାନେ ହଇରାଣ ନାଇଁ ହେବେ, ସେଥିର୍ ଲାଗି ବୋଲୁନ୍ ତ। ତ ଏନ୍ତା ମହା ମୁସ୍କିଲ ଅଘଟଣ ଘଟବାର୍ ଲାଗି ବୋଲିକିରି, ମହା ମୁସ୍କିଲ ଘଟଣାନୁ ବଞ୍ଚିବାର୍ ଲାଗି ବୋଲିକିରି ଆପଣମାନଙ୍କୁ ସତର୍କ ରହିବାର ପଡ଼ବା। ତ ଆଜ୍ଞା ମାନେ, ଏନ୍ତା ମହା ମୁସ୍କିଲ କଥା ଜାନବାର୍ ଲାଗି କିନି ଚ୍ୟାନେଲକେ ସବସ୍କ୍ରାଇବ କରି ପକାବେ। କାଁ କରି ବୋଇଲେ ସବସ୍କ୍ରାଇବ, ଲାଇକ୍, ସେୟାର, କମେଣ୍ଟ କଲେ କିନି ମତେ ଉସତ ବହୁତ ଲାଗ୍ସି ଭିଡିଓ ବନାବାର୍‌କେ। ତ ଆଜ୍ଞା ମାନେ, ରହୁଛେଁ, ଆଜିର ମୁସ୍କିଲ ଭିଡିଓ ଏତ୍‌କି। ଫେର୍ ଦେଖାମା ଆର୍ ଗୁଟେ ଭିଡିଓ ତି। ନମସ୍କାର, ଜୁହାର, ଜୟ ମା ସମଲେଇ। I love you ସମସ୍ତଙ୍କୁ।